दोनों हाथ और हो जाइए नाचने के लिए तैयार। ବାବୁରେ, ଆଜି ଟୁକେଲ୍ ଦେଖି ଯିବୁ, ଟୁପି ନେ। ହେ ପ୍ରଭୁ ଟୁପି ଦେବତା, ଆଜି ମତେ ପର୍ବତଟାକର ଆଶୀର୍ବାଦ ଦିଅ ଯେ ଯେନ୍ ଟୁକେଲକେ ଦେଖି ଯିମି ସେ ଟୁକେଲ ନି ପଲଉ, ସେଟିଂ ହେଇଯାଉ ମୋର୍ ସାଙ୍ଗେ। ହଏ ହୋ, ଘରେ କିଏ ଅଛ କେଁ? ହଏ ହୋ, କାଣା କହୁଥିଲ ଭାଉ? ଅଛୁ ତ ଘରେ ଆମେ। ହଏ ହୋ ଆଜ୍ଞା, ତମର୍ ଟୁକେଲ ଗୁଟେ ପରେ ଅଛେ, ତାହାକେ ଦେଖି ଆଇଛେଁ ହୋ ମୁଇଁ। ତମର୍ ନାଁ କାଣା ହୋ? ଆର୍ ତମେ କାଁ କହୁଛ କହ ସେ? ମୋର୍ ନାଁ ହେମନ୍ତ ଆଜ୍ଞା, ଆର୍ ମୁଇଁ ୟୁଟ୍ୟୁବରେ କମେଡି ଭିଡିଓ ମାନେ ବନାସି। ୟୁଟ୍ୟୁବରେ କମେଡି ବନଉଛ କେଁ? ବେଲେ ହେଟା ଏକ ନମ୍ବର ଏ। ଇଟା ମୋର୍ ଟୁକେଲ୍ ଏ। ଦେଖ, ପସନ୍ଦ କରବ ବେଲେ ଦୁହିଁ ପଟ କଥାବାର୍ତ୍ତା ଲାଗିକରି ମତେ କହ। ହଏ ଗୋ ସୁନ୍ଦରୀ, ତମେ କାହାକେ ଭଲ୍ ବୋଲି ପାଉଛ ବାଲ୍? ଯଦି ପାଉଛ ବେଲେ କହିଦିଅ, କେନ୍ତା ବେଲେ ବିହା ହେଇକରି ପଲାଲେ ବହୁତ ବାଧବା ମତେ। ଠିକ୍ ଅଛି, ମୁଇଁ କାହାକେ ଭଲ୍ ନି ପାଏ। ଓଏ ଗୋ, ଶୁନ ତ, ସେ ହେମନ୍ତ ମତେ ଦେଖି ଆଇଥିଲା ଗୋ, ବିହା ହେମି ବୋଲୁଛେ। ମୁଇଁ ଥାଉ ଥାଉ ତତେ ଅଲଗା କିଏ ବିହା ହେବା ରେ ସୁନ୍ଦରୀ? ଇ ମା ଗୋ, ସତେ କାଁ? ଚାଲ ସେ ଉଦଲା ପଲାମା। ମା ଗୋ ଜୁଏଁ ପିଲା, ଆମର୍ ସେ ଟୁକେଲକେ ଯେନ୍ ଦେଖି ଆଇଲୁ, ସେ ଟୁକେଲ ଉଦିନିହା ପଳେଇ ଗଲା ଗୋ। ଏ ହେ ବୁଆ, ଶ୍ୱଶୁର ବୁଢ଼ା ବୁଢ଼ାଲୁ ରେ, ଇହାନି କେନ ଟୁକେଲଟେ ଫେନେ ଖଞ୍ଜମି? ତମେ କେନ ଟୁକେଲ ଖଞ୍ଜବ, କାଣା କରବ, ମୁଇଁ କାଣା ଜାନମି? ଇହାନି ମୁଇଁ ତ ଯୌତୁକ ଦେବାକେ ବଞ୍ଚନି। ହେ ପ୍ରଭୁ ବିଶ୍ୱ ବିଧାତା, ମୋର୍ ଲାଗି ଟୁକେଲ ଟୁକୁଲାଟେ କେନୁ ଗୁଟେ ଖଞ୍ଜି ଦିଅ, ନାହେଲେ ଏନ୍ତା ହିଁ ଜୀବନଟା ପୋଟ କରି ପଲେଇ ଯିବା।